ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ବହୁତ ଦିନ ପରେ ମୋର୍ ଭିଡିଓ ଆସବା ଲାଗି ଯାଉଛେ। ତ ଆପଣମାନେ ତ ବହୁତ କ୍ୱେଶ୍ଚିନ୍ କରୁଥିଲେ, କେଁ ହେଲା, କେଁ ହେଲା, ଭିଡିଓ ନି କରବାର୍ ବୋଲିକରି ଯେ ଖୁବ୍ ଦିନ ପରେ ମୁଇଁ ଡିସାଇଡ୍ କନି, ହେଥିଲାଗି ଗୁଟେ ମୋର୍ ପ୍ୟାରା ପ୍ୟାରା ସବସ୍କ୍ରାଇବର ମାନଙ୍କର୍ ଲାଗି ଗୁଟେ ଭିଡିଓ କରମି ବୋଲିକରି। ତ ସାଙ୍ଗମାନେ, ମୁଇଁ ଗାଁକେ ଆସିଛେଁ ଲକ୍ଷ୍ମୀ ପୂଜା ଦେଖବା ଲାଗି। ହେଥିଲାଗି ଇଟା ଖେତ୍ ଆଡ଼କେ ଟିକେ ବୁଲବା ଲାଗି, ଇଟା ଏନ୍ଜୟ କରବା ଲାଗି ଆସିଥିନି। ଆଉ ଗଲେ ଦେଖମା ଲକ୍ଷ୍ମୀ ପୂଜାର ସବୁ ସିନ୍ ମାନେ ହେଲା, କାଣା କାଣା ଆସିଛେ, କେନ୍ତା କେନ୍ତା ଚାଟ୍ ଗୁପଚୁପ୍ କେନ୍ତା କରି ଖାଏସୁଁ ହେଲା, ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଚ୍ୟାନେଲ୍କେ ଯେନ୍ ଯେନ୍ ବି ନୂଆ କରି ଆସୁଛନ୍, ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ ଆଉ ନୂଆ ନୂଆ ଭିଡିଓ ଆସବା ଲାଗି ମୋର୍ ବେଲ୍ ଆଇକନ୍ ଘଣ୍ଟିର ନୋଟିଫିକେସନ୍ ଘଣ୍ଟିକେ ଦବେଇ କରି ରଖବେ ହେଲା। ତ ଗାଁର ପରିବେଶ ଦେଖୁଛ କିନି ସାଙ୍ଗମାନେ, ପୁରା ବ୍ୟୁଟିଫୁଲ୍, ପୁରା ବ୍ୟୁଟିଫୁଲ୍ ଲୋକେସନ୍। ଓହୋ ହୋ ହୋ ହୋ। ରୁଡ଼ା ହେଇକରି ଇଟା ଚାଲନୁ ନା। ଇଟା ଲକ୍ଷ୍ମୀ ପୂଜା ତ ମନ୍ଦିର ଦର୍ଶନ କରବା ଲାଗି। ତ ଇଟା ମୋର୍ ପଛ୍ ଆଡ଼େ ଅଛନ୍, ଇଟା ମୋର୍ ଶାଶୁ। ତ ଆଜି ଇଟା ଫାର୍ଷ୍ଟ ଟାଇମ୍ର ଲାଗି ଇଟା ଆମକେ ଖୁବ୍ ଏକ୍ସାଇଟିଂ ଲାଗୁଛେ, ଆମେ ଯାଉଛୁଁ ଦର୍ଶନ କରବା ଲାଗି। ଚାଲ ଗୋ। ତ ଆମର୍ ଘର୍ ନୁ ଠିକ୍ 100 ମିଟର ଆଗକେ ଅଛେ ପୂଜା ମଣ୍ଡପ। ତ ଇଟା ଦେଖି ପାରୁଥିବେ, ଠିକ୍ ଆମ ଘର୍ ନୁ 100 ମିଟର ଆଗକେ ଏଖା ଇଟା ପୂଜା ମଣ୍ଡପ ଇଟା ଅଛେ ନା, ପାଖ ନୁ ଇଟା ଡିଷ୍ଟାନ୍ସ। ଆମେ ପୁରା ଯାଉଛୁଁ ଧୀରେ ଧୀରେ, ଆଗାଡ଼େ ଅଛେ ଇଟା ପୂଜା ମଣ୍ଡପ। ଦିଶୁଛେ କାଁ? ତ ଇଟା ପାଖକେ ପହଞ୍ଚୁଛୁଁ ନା ଆମେ ପୂଜା ମଣ୍ଡପର। ଇଟା ଡେକୋରେସନ୍ ତ ଦେଖୁଛ ପୁରା, ବାପରେ, ଇଟା ଦୁଇ ସାଇଡ୍ ଇଟା କେନ୍ତା ସଜା ହେଇଛେ ଖାଲି। ବାପରେ। ତ ଇଟା ପୂଜା ସାମଗ୍ରୀର ପୂଜା ସେଟ୍ ରଖା ହେଇଛେ। ତ ଇଠାନେ ଆମେ ଘିନୁଛୁଁ। କେତେ? ସେଟ୍ କେତେ? ଏଥିରେ କିଛି ନାହିଁ। ତ ଇଟା ପୂଜା ସେଟ୍ ଘିନବା ଲାଗି ଆମେ ଇଟା ପୂଜା ସାମଗ୍ରୀ ଦୁକାନ ପାଖେ, ଇଟା ମଣ୍ଡପର ଆଗବାଟେ ଇଟା ଗୁଟେ ପୂଜା ସାମଗ୍ରୀ ଦୁକାନ ଅଛେ, ଇଟା ଅଟକିଛୁଁ ଇନ। ହଏ, କେତେ ଇଟା ସେଟ୍କେ କେତେ ବିକୁଛ? ସେଟ୍କେ କେତେ ବିକୁଛ? 120 ଟଙ୍କା ଦୁଇଟାର ସଙ୍ଗେ। ଧର ଗୋ, ଧର, ବାହାର କର। ଆଉ 20, ଆଉ 20। ପୂଜା ସାମଗ୍ରୀ ସେଟ୍ 120 ଟଙ୍କା, ଇଟା ଆମେ ଘିନୁଛୁଁ ପାଖେ ନାଇଁ ଇଟା। ଆଉ 20 ଦିଅ ଗୋ। ଖାଲି ସବୁଆଡ଼େ ଲାଇଟ୍ର ଡେକୋରେସନ୍ କେନ୍ତା ଚାଲିଛେ ଦେଖ ଖାଲି। ଆଗ ଆର୍ ପଛ୍ ଆଡ଼େ ଦେଖ, ଖାଲି ଦୁଲହନ ବାଗି ସଜା ହେଇଛେ। ତ ଇଟା ପୂଜା ସେଟ୍କେ ଆମେ 120 ଟଙ୍କା ଦେଇକରି ଇନ ଇଟା ଘିନ୍ନୁ, ଆରୁ ଇଟା ମନ୍ଦିର ଦର୍ଶନ କରବା ଲାଗି ଯାଉଛୁଁ, ଲକ୍ଷ୍ମୀ ପୂଜା ଦର୍ଶନ କରବା ଲାଗି। ତ ଇଟା ଆମେ ପୂଜା ସେଟ୍ ଧରି କରି ଇଟା ଯାଉଛୁଁ ନା। ଦେଖ, କ୍ୟାମେରା ବ୍ୟାକ୍ ହେଲା, ଦେଖ। ପୁରା ପାଖକେ ପହଞ୍ଚନୁ ନା ମଣ୍ଡପର। ଚାଲ ନା। ତ ଇଟା ପାଖକେ ପାଖକେ ପହଞ୍ଚି ପହଞ୍ଚି ଆମେ ପହଞ୍ଚି ଗନୁ ନା ପୂଜା ପାଖକେ ପୁରା। ଇଟା ପୂଜା ପାଖେ ବି ଗୁଟେ ପୂଜା। କଇଁ ଫୁଲ୍ କେତେ? 10 ଟଙ୍କା। ପଦ୍ମ ଫୁଲ୍ ଏଇଟା। ହଁ, ପଦ୍ମ ଫୁଲ୍। ହଁ, ହଁ। କେନ୍ତା କରୁଛୁ? ହଁ, ତ କଇଁ ଫୁଲ୍କେ ଇଟା ଆମେ ପଦ୍ମ ଫୁଲ୍କେ ଇଟା ଖୁଲି କରି ଦଉଛୁଁ। ଗୁଲା ଦେଲେ ଭଲ୍ ନାଇଁ ହୁଏ ବୋଲି କରି କଢ଼ ସଙ୍ଗେ ଏଇଟା ଜସ୍ମିନ୍ ଖୁଲୁଛେ। ଏଖା ନଉଛୁ ନା ରେ, ସବୁ ଏଖା ନଉଛୁ। ଆଉ ଦେବୁ ଫୋନ୍। ହଁ, ନମସ୍କାର। ହଁ, ହଁ, ନମସ୍କାର। ନମସ୍କାର। ଆଇଛା କାଁ, ଭଲ୍ କରିଛ। ହଁ, ହଁ। ସେ ଲାଇଟ୍ ଅଫ୍ କରିଦେବ। Back, back, back. ହେଲା ନା ଗୋ, ଚାଲ। ତ ଇଟା ଆମେ ପୂଜା ମଣ୍ଡପ ପାଖେ ଇଟା ଏଣ୍ଟ୍ରି କନୁ ନା ଆଇଛନ୍। ଭିଡ଼ ଦେଖନ୍ ପୁରା, ମଣ୍ଡପ ଡେକୋରେସନ୍ ପୁରା କେନ୍ତା ଅଛେ। ଇଟା। ଇଟା ଆମେ ପୂଜା ମଣ୍ଡପ ଭିତରକେ ଇଟା ଏଣ୍ଟ୍ରି କନୁ ନା। ଦେଖ। भी देख रहे, तुम भी देख रहे। ହୋ, ହୋ, ହୋ। ମକେ ଲଗେଇ ଦେ, ମକେ ଦେ। ଚାଲୁଛେ। ଇଟା ଆମେ ପୂଜା ପାଠ କରି କରି ଇଟା ବାହାରନୁ ନା। ଇଟା ଖୁବ୍ ବଢ଼ିଆ ଲାଗଲା ପାଇକେ। ଚଲ୍, ଖୁବ୍ ବଢ଼ିଆ ହେଇଛେ କି ନି? ହାଁ? ପୁରା ବଢ଼ିଆ ହେଇଛେ, ଖୁବ୍ ବଢ଼ିଆ ହେଇଛେ ପୁରା। ତ ଇଟା ଆମେ ପୂଜା ସରଲା ପରେ ଫେର୍ ଇଟା ମଣ୍ଡପରୁ ଆଗକେ ଇଟା ବାହାରୁଛୁଁ। ତ ଇଟା ପୂଜା ସାରି କରି ଆସଲା ଟାଇମରେ ଇଟା ଆମେ ଜୁଏଲର୍ସକେ ଟିକେ ସମନୁ, ଉମାଶଙ୍କର ଜୁଏଲର୍ସ। ଇଟା ଯେନ୍ ଇଟା ସୁନା ବନଉଛେ, ଇଟା ମୋର୍ ହଜବେଣ୍ଡର ସାଙ୍ଗ ଏ ନା। ତ ଇଟା ତାକର୍ ନ ଆମର୍ ବାବୁର ଲକେଟ୍ ଗୁଟେ ବନାବା ଲାଗି କଥାବାର୍ତ୍ତା ହେମୁ ବନାରୁ ଇନ ଟିକେ ଅଟକି ଦେଇଛୁ। ହଏ ଗୋ। ଇଟା ଆମେ ପୂଜା ଡାଲା ଧରି କରି ଯେନ୍ ଜାଗାରୁ ଯାଇଥିନୁ, ଏବେ ଇଟାକେ ଫେରସ୍ତ କରମୁ। ତ ସେ ଜାଗାକେ ଇଟା ଆମେ ପହଞ୍ଚୁଛୁ ନା। ତ ଇଟା ତଲେ ଅଛେ, ଇଟା ଆମର୍ ପଡ଼ା। ଆର୍ ଇଆଡ଼କେ ଅଛେ ଇଟା। ହଁ, ହଁ। ତ ଇଟା ଲକ୍ଷ୍ମୀ ପୂଜାର 2 ଦିନ ହେଇଛେ। ତ ଇଟା ଫାର୍ଷ୍ଟ ଦିନ ତ ହେଥିର୍ ଲାଗି ଟିକେ ଖୁବ୍ ଭିଡ଼ ଭୁଡ଼ା ନି ହେବାର୍ ତାଲି, ହେଲେ କେଁ କେଁ ଦୁକାନ ମାନେ ଆସିଛେ ଦେଖନ୍ ପୁରା। ଇଟା ସବୁଆଡ଼େ ଖାଲି ଦୁକାନ, ଚାଟ୍, ଚାଉମିନ, ଗୁପଚୁପ୍ ସବୁଟା। ଇଟା ଖେଳନା। ତ ଇଟା ଆମେ ଆଗକେ ଆଗକେ ବଢ଼ତେଲ୍ ବଢ଼ତେଲ୍ ଯାଉଛୁଁ। ଦେଖବା ଲାଗି ଯେ। ହଁ, ତ ଇଟା ପୂଜା ସାମଗ୍ରୀ ସେଟ୍ ପାଖକେ ଇଟା ପହଞ୍ଚି ଗନୁ। ଏନ୍ତିଟା ତ। ଇଟା କେନା ବନଉଛେ କେ? ଚାଉମିନ, ଚାଉମିନ ନି ନା। ହେଟା ଦୋସା ବନଉଛେ। କେତେ ଟଙ୍କା ଦୋସା? ଦୋସା 40, ଚାଉମିନ 30, ମଞ୍ଚୁରିଆନ 30, ଚାଟ୍ 30। ଚାଟ୍ ବି 30, ଚାଉମିନ 30, ମଞ୍ଚୁରିଆନ 30। ହଁ? କାଣା ଖାଇବା କହ? ଦୋସା ଗୁଟେ, ଚାଉମିନ ଗୁଟେ। ତମେ? ଓହୋ। ମଞ୍ଚୁରିଆନ ଘିନ, ଦୋସା ଭାଗ କରମୁ। କାଣା କାଣା ଖାମୁ ବୋଲଛେ? ମଞ୍ଚୁରିଆନ ଭାଗ। ଆଉ ମଞ୍ଚୁରିଆନ ଗୁଟେ, ଦୋସା। ତ ଇଟା ପାଖେ ଇଟା ଦୋସା ଚାଟ୍ ଷ୍ଟଲ୍ ଗୁଟେ ଇଟା ଅଟକନୁ ନା ଏଖାନେ ଖାଇବା। ଇଟା ଫଟୋ ଗୁଟେ ଉଠାମୁ। ପରୀ। ସସ୍ ନି ଦିନା। ଧର, ଧର, ଧର। ପରୀ, ଖୁଆଇ ଦେ। ଏଟା ତ ଭଲ୍ ଲାଗୁଛେ। ଜସ୍ମିନ, ଗୁଟେ ମଞ୍ଚୁରିଆନ ଖୁଆ ତ। ହେନେ କହବାର୍ ପଡ଼ବା ପାଇ ଲାଗୁଛେ। ଇ ବାଟ ଆ ତାଲି, ଗୁଟେ କାନ୍ ଟ୍ରାଏଲ୍ କରୁନ୍ ତାଲି କେନ୍ତା ଲାଗୁଛେ। ମଞ୍ଚୁରିଆନ ଗୁଟେ। ତ ଆମେ ତିନ୍ ଜଣ, ପରୀ, ମୁଇଁ, ଜସ୍ମିନ, ଚାଟ୍, ମଞ୍ଚୁରିଆନ, ଚାଉମିନ ଆର୍ ଦୋସା ଅର୍ଡର କରିଛୁଁ ଆର୍ ଏନ୍ଜୟ କରୁଛୁଁ ଫାର୍ଷ୍ଟ ଟାଇମ୍ ଲକ୍ଷ୍ମୀ ପୂଜାରେ। ତ ଇଆଡ଼କେ ଆମର୍ ଦୋସା ହେଇଗଲା ନା ରେଡି। ଲାଇଟ୍‌ର ଫଟୋ କରୁଛନ୍, ଏଠି ଲାଇଟ୍ ଅପୋଜିଟ୍ ଡାଇରେକ୍ସନ୍ କରୁଛନ୍। ଚଲବା ନା, କେନ ଅନ୍ଧାର କେ ଆର୍ କେ। ଏ ଜସ୍ମିନ, ଦେଖା ଦେ। ତ ଇଟା ଆମେ ଆଗକେ ବଢ଼ତେ ବଢ଼ତେ ଇଟା ମୀନା ବଜାର ଷ୍ଟାଣ୍ଡ ଯେନ୍ଠାନେ ଅଛେ, ହେଠାନ୍‌କେ ଇଟା ପହଞ୍ଚୁଛୁଁ ନା। ଏ ଜସ୍ମିନ, ଅଟକ, ଅଟକ। ତ ଇଠାନେ ବି ପୂଜା ସାମଗ୍ରୀ ସେଟ୍ ବସା ହେଇଛେ। ତ ମା ଲକ୍ଷ୍ମୀ ସେଟ୍ କେତେ ଗୋ? ହଁ, 1000 ନି କେଁ? ହଁ। ତ ଇଟା ଆମେ ମୀନା ବଜାରର ସେଟ୍ ପାଖକେ ଇଟା ପହଞ୍ଚନୁ ନା ପୁରା। ୱାଓ, ପୁରା ତ ଦେଖି ଦେଖି ଖାଲି ଆଖି ଯିବା, ଯେନ୍ତା ସୁନ୍ଦର ସୁନ୍ଦର ଖେଳନା ମାନେ ଅଛେ। ଚଷମା। କେନ୍ତା? ଆରେ ବଡ଼େ ବଡ଼େ ମାନେ 800। ଏଠି ଚପଲ ଷ୍ଟଲ୍ ବୋଲୁଥିଲ, ଦେଖି ଆସ ନାଇଁ ବୋଲେ। ଆରେ ପସନ୍ଦ ନାଇଁ ହବ। ଇହାନ୍ ପର୍ସ ମାନେ କେତେ? हाँ? 150। 100 रुपया वाला नहीं है? हाँ? ହେଲେ ସବୁ ସମାନ ତ ଥିବା ନା? ଦର୍ଶନର ଗୁଟେ ହେଲା, ତାନୁ ମେଲା ବୁଲବାଟା ଗୁଟେ ହେଲା, ହେଲା, ବୁଝିଲ? ଜସ୍ମିନ, ଦୁଆ କେତେ ବୋଲଛେ? ହଁ, ହଁ। ହାଲକା ଅଛେ, କିଛି ନା ନାଇଁ। ଜଲଦି ଚାଲୁନ। ହେଟା ସମ୍ବଲପୁରୀଟା ସେଟ୍ ଆସୁଛେ ବଏଲେ ସେ। ଏ 200 ରେଟ୍ ବାଲା ହେ, ଫିକ୍ସ ରେଟ୍। ଇଟା 200 ରେଟ୍‌ର କେଁ? ସମ୍ବଲପୁରୀ କି ଡୁପ୍ଲିକେଟ୍? ସୂତା ପ୍ରିଣ୍ଟ। ଇଆଡ଼େ ଦେଖ, 300ରୁ ପ୍ରାଇସ୍ ଷ୍ଟାର୍ଟ ହେଇଛେ। 150। ବାବୁ, ମୁଇଁ ଯେତେ ଦୁକାନ ଯେ ବୁଲି ବୁଲି ସରଲେ ନି ସରବାର୍ ରେ ବୁଆ। ଆଜି ନି କିନୋ। ହଁ। ହେଟା ଦେଖେ, ବଡ଼ ବଡ଼ଟା ମାନେ ହେଟା ଅଛେ ଯେ। ସେଟା, ନାଇଁ, ନାଇଁ, 3 ନମ୍ବର, ହେଆଡୁ 3 ନମ୍ବର, ହେ ଲାଲ ଗାର ପାଖେ ଅଛେ। ହଁ, ତାର ଉପରଟା, ତାର ଉପରଟା। ତାର ଉପରଟା ଦେଖାବେ। ଯେନ୍ତା ଦିମାଗ ଖରାପ। ତାର ଉପରଟା। ଏଇଟା ଦେଖ। ଓହୋ, ହେଟା ଜସ୍ମିନ 1 ନମ୍ବର ଦିଶିଛେ, ଇନ୍ତିଟା ଘିନବୁ ନା ଏଇଟା। 120, ଭଲ ଅଛି। ପୁରା 1 ନମ୍ବର। ଆର୍ ସେଇଟା ସେ ତାର 3 ନମ୍ବରଟା। ଦେଖ, ଆ ଦେଖ, କେନ୍ତା ହେ? ଏଟା 120ରେ ଏଇଟା ଇୟରିଂ ସେଟ୍ ଏଠାନେ ନା। ମାନେ ପୁରା ଯେନ୍ତା ସୁନ୍ଦର ସୁନ୍ଦରଟା ଆସିଛେ ଯେ ପୁରା କେତିଲେ ଯିବା ଦେଖିକରି। ଏ ମାଗୋ। ଏଇଟା ବଢ଼ିଆ ଦିଶୁଛେ। ହଁ, ଭଲ କରି ସଫା କରିବେ, ଆର ହାତେ ଫି କେନ୍ତା ନି। ଆରେ, ଏଇଟା ଦେଖାବି, ସାମନାର କଲାଟା। ଏ ଏଇଟା। ଏ ଜସ୍ମିନ, ହେଟାକୁ, ହେ ପାଖରଟା ନା, ହେଟା, ଏଟା, ଏ ସାଇଡ୍, ହଁ, ହେଟା। ଦେଖ, ଏ ଦେଖ। ବାବୁ, ଇଟା ଭୋଗ ଖାଇବା ଲାଗି ଯେତେ ଲମ୍ବା ଲାଇନ୍ ଯେ କହନି ରେ ବୁଆ। ଭିତରୁ ଦେଖି ଆନବ ଯୋ। ବାପରେ ରେ ବାପ। प्यारी भांजी। ହଏ, ହଏ। ଯେତେ ଦେଖିଲେ ବି ନି ସରେ, ତ ଇ ଭିଡିଓକେ ଇନ ଆମେ ଏଣ୍ଡ କରୁଛୁଁ। ବାବୋ, ଦୁକାନ ବଜାର ବୁଲି ବୁଲି ଅଥା ଲାଗିଗଲା ନା, ତ ଦିନେ କେନି ସରେ ଲକ୍ଷ୍ମୀ ପୂଜା। ତ ଆର୍ ଗୁଟେ ଭିଡିଓ ମକେ ବନାବା ଲାଗି ପଡ଼ବା, ତ ଲୋକ୍ ଲୁକା କମ୍ ଅଛନ୍ ଫାର୍ଷ୍ଟ ଡେ ଯେ। ତ ନେକ୍ସଟ ଭିଡିଓରେ ଦେଖା ହେମା ସାଙ୍ଗମାନେ। Good bye to all my friend, ଯେନ୍ ମାନେ